ହାଇ ଫ୍ରେଣ୍ଡସ୍, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆମେମାନେ ବି ଭଲ୍ ଅଛୁଁ, ମାନେ ଆମେମାନେ ସମସ୍ତେ ବହୁତ ଭଲ୍ ଅଛୁଁ। ବାକି ମୋର୍ ବେଟା ଟିକେ ଭଲ୍ ନାଇଁନ। କାଁ ହେଲେ କି ବୋଇଲେ କିନି, ତାର୍ ଅଲରେଡ଼ି ଚାରିଟା ଦାଁତ ଆଁକରି ସାରିଥିଲାନ, ଆଉ ଦୁଇଟା ଦାଁତ ଇଟା ଆଁକରୁଛେ। ତ ସେ କିନି ତାର୍ ଟିକେ ଦେହେ ମାନେ ଭଲ୍ ଅଛି, ବାକି କିନି ହେତେ ଭଲ୍ ସେନ୍ତା ନିନ, ମାନେ ସେ ଖାଲି ମତେ ଛାଡ଼ିକିରି କାହିଁ ନାଇଁ ଯିବାର୍ ହେନ୍ତା ଲେଖା। ତ ଆଶା କରୁଛେଁ ଆଜିର୍ ଭିଡିଓଟା ଭଲ୍ ଲାଗ୍ବା। ତ ଚାଲୁନ୍ ଦେଖମା ଭିଡିଓଟା। ତ ଇଟା ଗୁଟେ ଝୁଲା ମଗେଇଥିଲି ମୋର୍ ବେଟା ଲାଗି। ତ ମୋର୍ ବେଟା ଇଟା ଝୁଲୁଛେ। ଆଉ ଯଦି ଆପଣମାନକେ ଭଲ୍ ଲାଗ୍ବା, ଏଇଟା ବହୁତ ହି କମ୍ ପ୍ରାଇସ୍‌ରେ, ମାନେ କି ମୁଇଁ 300 ଭିତରେ ହିଁ ମଗେଇଥିଲି। ତ ଇଟା ଯଦି ବି ଆପଣମାନକେ ଭଲ୍ ଲାଗିଥିବା, କାହାକେ ବି ଯଦି ଦରକାର ଥିବା ବୋଲେ କମେଣ୍ଟ କରବ, ମୁଇଁ ଲିଙ୍କଟା ଡେସ୍କ୍ରିପସନ୍‌ରେ ଦେଇଦେମି। ତ ସେନୁ ଆପଣମାନେ ପରଚେଜ୍ କରିପାରବ। ତ ବାକି ତ ବେଶୀ ପ୍ରାଇସ୍ କିଛି ଅଲଗା ନା। ମୋର୍ ବେଟା ବହୁତ ହି ଏନ୍ଜୟ କରୁଛେ। ତାରପରେ ଚାଲୁନ୍ ଯିମା ଗୁଟେ ଜାଗା ନିକେ। ଆମେ କାଁ କରୁଛୁଁ ଯେ, ଦେଖ, ମୋର୍ ମା ବି ଆଉଛେ, ମୁଇଁ, ନିନି ଆଉ ଯାଉଛୁଁ। ଇଟା କାହିଁ ଯିମୁ ଯେ, ସେଟା କାଁ କରମୁ ଯେ ବି ମୁଇଁ ଆପଣମାନକେ ଆଗକେ କହେମି। ତ ଇଟା ବାପା ଯାଉଛନ୍ ଆଉ ଆମେ ଯାଉଛୁଁ କାହିଁ ଯେ, ଚାଲୁନ୍ ଦେଖମା ଆଗକେ। ତ ଇଟା ଆମର୍ ମାଖନ୍ ଗଛ୍ ମାନେ ଲାଗିଛେ, ଇନ ଡାଲିମ୍ ଗଛ୍ ଅଛି ଆଉ ଲେମ୍ବୁ ଗଛ୍ ଅଛି। ତ ଇଟା ଆମର୍ ସପୁରୀ ପନସ୍ ଯେନ୍ ଦେଖେଇଥିଲି ନାଇଁ କେଁ, ମୋର୍ ଥାର୍ଡ ଭ୍ଲଗ୍‌ରେ ସାୟଦ୍ ଥିଲା ଇଟା। ତ ଇଟା ସେଟା ବଡ଼୍ ବଡ଼୍ ହେଇଗଲାନ, ଆଉ ଇଟା 3 ଇୟର୍‌ରେ ଇଟା ହେସି। ତ ସେଟା ଆଜିକା ଆମେ କାଟମୁ, କାଏଁଯେ କି ପଚାବାର ଅଛି। ଅଲରେଡ଼ି ତ ବତରି ସରିଗଲାନ, ତାକେ ଖାପି ଖୁପା କରି ରଖିଦେଲେ ଇଟା ପାଚିଯିବା। ତ ସେଟା ଆମେ ଯାଇଥିଲୁ କାଟବାର୍ ଲାଗି। ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍। ଦେଖିଦିଅ ଟିକେ ଏଇଠି। ଏଇଟା ଫେର୍ ଯୋଗେଇ ଦେଲେ ହେବା। ଇଟା ଯୋଗେଇଥିଲୁ 3 ବରଷ ହେଲା, ଇଟା ଏଡ଼କିଟେ ହେଇଛେ। ଫେର୍ ହେତିର୍ ସାନ୍ ସାନ୍‌ଟା ଯୋଗେଇ ଦେଲେ ହେବା। ଇଟା ଫେର୍ ଯୋଗେଇ ଦେଲେ, ଇଟା ତାର୍ ପୁଆ, ଇଟା ଯୋଗେଇ ଦେଲେ ବି ହେବା। ଇଟା ହେବା। ଆପଣମାନେ ବି ଏନ୍ତା ଜଗାବେ ଆଉ ଘର ଅଗଣାରେ ଚାଷ୍ କରିପାରବେ। ଇଟା ସପୁରୀ ପନସ୍ ଖାଇବାର୍‌କେ ବହୁତ ମିଠା। ଆଉ ଇଟା 3 ବରଷେ ଇଟା ଚାଷ୍ କଲେ ହେଉଛେ, ଇଟା ଜଗେଇ ଦେଲେ ଫିର୍ ହେବା। ଇ ପୁଆ ମାନେ ବାହାରିଛେ ଏଇ ଗଜା। ଲେମ୍ବୁ ଗଛ୍ ଆଉ ଡାଲିମ୍ ଗଛ୍ ଟିକେ ଛୋଟ୍ ଛୋଟ୍ ହେଇଛେ। ନିନି, ଟାଟା। ମୋର୍ ବେଟା ଇଟା ବାହାରି ପଡ଼ଲା ପଢ଼ି, ତ ସେ ଯିବା ଇଟା ଅଙ୍ଗନବାଡ଼ି। ତ ଚାଲୁନ୍ ଦେଖମା। ମତେ କେନ୍ତା ଘିଚି ଘିଚି ନଉଛେ ଦେଖ, ପୁରା ବହୁତ ପଢ଼ିଦେବା ଯାହା ଲାଗୁଛେ ମୋର୍ ବେଟା, ନାଇଁ କେଁ ବେଟା? No, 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 no. Louis, ଇଦି ଦେଖ ତ ଲୁଇସ୍, ଏ ଦେଖ, ସଭେ ଇଆଡ଼େ ଦେଖ ତ, ଫଟୋ ଘିଚମା ଦେଖ। ଏନି ଇଦି ଦେଖ ତ। ଦେଖ ଲୁଇସ୍। ନିନି। ଦେଖ ଲୁଇସ୍ ଦିଦି କେନ୍ତା କରୁଛେ ଦେଖ। ହଁ, ଖେଲ, ଖେଲ, ଖେଲ। ଖେଲ, ଖେଲ, ଖେଲ। No, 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 no. ହାତ ଗଲା ନା। ହେ ଗଛଟାକେ ଢୁକିଗଲା ବାପା, ଆନୁସ କାଁ ହେଟୁ। ତ ଫ୍ରେଣ୍ଡସ୍, ଆଜି ଭିଡିଓଟା ଏତ୍କି ନ ଥିଲା, ଫିର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନାଇଁ ଭୁଲବେ। ରହୁଛେଁ, ଜୟ ମା ସମଲେଇ, ରାଧେ ରାଧେ।